ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି। ଦର୍ଶକ ବନ୍ଧୁ, ଆପଣ ଜାନୁଛନ୍ ଯେନ୍ତା କି 1948 ମସିହା ଜାନୁଆରୀ 1 ତାରିଖ ଦିନ ତତ୍କାଳୀନ ଗାଙ୍ଗପୁର ଷ୍ଟେଟ୍ ଆଉ ବଣାଇଗଡ଼ ଷ୍ଟେଟ୍କେ ମିଶେଇକିରି ଆଧୁନିକ ସୁନ୍ଦରଗଡ଼ ଜିଲ୍ଲାର ପରିକଳ୍ପନା କରିକିରି ଗଠନ କରାଗଲା। ସେଥିର୍ଲାଗି ଜାନୁଆରୀ 1କେ ଜିଲ୍ଲା ପ୍ରତିଷ୍ଠା ଦିବସ ରୂପେ ପାଳନ କରାଯାଏସି। ପୂର୍ବେ ସ୍ୱେଚ୍ଛାସେବୀ ସଂଗଠନ ଦ୍ୱାରା ଇ ଦିବସକେ ପାଳନ କରୁଥିଲେ, ପ୍ରତିଷ୍ଠା ଦିବସ। ଆଉ ବହୁତ ଲୋକ୍ ନି ବି ଜାନିଥିଲେ, ଧୀରେ ଧୀରେ ଜାନୁଛନ୍। ଏଖେନ୍ ବି ବହୁତ ଲୋକ୍ ନି ଜାନି, ଜାନୁଛନ୍। ଆଉ 2021 ମସିହାନୁ କରୋନା ପରେ ପରେ ଜିଲ୍ଲା ସ୍ତରୀୟ, ମାନେ ସରକାରୀ ହିସାବରେ ଇ ଦିବସ, ଆମର ଜିଲ୍ଲା ପ୍ରତିଷ୍ଠା ଦିବସକେ ପାଳନ କରବାର ଆରମ୍ଭ କରାଗଲା ସରକାରୀ ସ୍ତରରେ। ଆଉ ଇଟା ଏଖେନ୍ 2026କେ ପହଞ୍ଚିଛେ। ଆଉ 2026 ଜାନୁଆରୀ 1 ତାରିଖ ଦିନ ଆମେ 79ତମ ସୁନ୍ଦରଗଡ଼ ଜିଲ୍ଲା ପ୍ରତିଷ୍ଠା ଦିବସ ବା ସୁନ୍ଦରଗଡ଼ ଦିବସ ପାଳନ କରିକା ଯାଉଛୁ। ଦର୍ଶକ ବନ୍ଧୁ, ଏଥିରେ ସମସ୍ତେ ସହଯୋଗ କରବାର କଥା। ପ୍ରଶାସନ କହୁଛେ ଯେ ଇ ଦିନ ସମସ୍ତଙ୍କର ବ୍ୟସ୍ତତା ରହୁଛେ କହିକିରି। ହୁଏତ ଜାନୁଆରୀ 1 ବା ନୂଆ ବରଷ ଥି, ମାନେ ଆମର ପାଶ୍ଚାତ୍ୟ ସଂସ୍କୃତି ଆମର ଉପରେ ହାବି ହେଇଯାଇଛେ ଯେ ଆମେ ନୂଆ ବରଷ ପାଳନ କରମୁ କହିକିରି, ଆଉ ସମସ୍ତେ ସେତେ ବ୍ୟସ୍ତ ରହୁଛନ୍ କହିକିରି କହୁଛନ୍। କିନ୍ତୁ ଜାନୁଆରୀ 1 ତାରିଖ ଯଦି ପଡୁଛେ ଆମର ପ୍ରତିଷ୍ଠା ଦିବସ ବେଲେ ଆମେ କାଣା ପ୍ରତିଷ୍ଠା ଦିବସ ନି ମନାମା? ଆମେ କାଣା ନ୍ୟୁ ଇୟର ମନାମା କହିକିରି ପ୍ରତିଷ୍ଠା ଦିବସକେ ଭୁଲିଯିମା? ଆମେ କାଣା ଆମର ମା ମାଏଟ୍କେ ସମ୍ମାନ ଦେଇକେ ଯେ ଭୁଲିଯିମା କାଁ? ଜନ୍ମ ମାଟିର ଜନ୍ମଦିନ ନି ମନାମା କାଁ? ଆମେ ଯଦି ଆମର ମାନେ ମାଏଟ୍କେ ସମ୍ମାନ ନି ଦେମା ତ କିଏ ଦେବା? ମୁଇଁ ଅନୁରୋଧ କରବି ଦର୍ଶକ ବନ୍ଧୁ, ଆମର ଯେନ୍ ସାତ ସାତଟା ଏମଏଲଏ, ଆମର ଯେନ୍ ସୁନ୍ଦରଗଡ଼ ସଦର ଏମଏଲଏ ଯୋଗେଶ କୁମାର ସିଂ, ଆମର ତଲସରା ଏମଏଲଏ ଭବାନୀ ଶଙ୍କର ଭୋଇ, ଆମର ରାଜଗାଙ୍ଗପୁର ଏମଏଲଏ ସି.ଏସ୍. ରାଜନ ଏକ୍କା, ଆମର ବୀରମିତ୍ରପୁର ଏମଏଲଏ ରୋହିତ ଜୋସେଫ ତିର୍କୀ, ଆମର ରାଉରକେଲା ଏମଏଲଏ ଆପଣଙ୍କର ଶାରଦା ପ୍ରସନ୍ନ ନାୟକ, ଆମର ବଣେଇ ଏମଏଲଏ ଲକ୍ଷ୍ମଣ ମୁଣ୍ଡା, ଆମର ରଘୁନାଥପାଲି ଏମଏଲଏ ଦୁର୍ଗାଚରଣ ତନ୍ତୀ, ସମସ୍ତଙ୍କେ ଅନୁରୋଧ ଅଛେ ଦର୍ଶକ ବନ୍ଧୁ, ଯେ ସେମାନେ ଇ ଦିନ ସାମିଲ ହୋନ୍, ଆମର ମା ମାଏଟ୍ର ଜନ୍ମଦିନ ପାଳନ କରିକେ ସାମିଲ ହୋନ୍। ସର୍ବୋପରି ଆମର ସାଂସଦ, ଆମର ପ୍ରିୟ ସାଂସଦ, ମନ୍ତ୍ରୀ, ସୁନ୍ଦରଗଡ଼ର ପୁରଖା ନେତା ଶ୍ରୀ ଜୁଏଲ ଓରାମକେ ବି ଅନୁରୋଧ ଯେ ଇ ପ୍ରତିଷ୍ଠା ଦିବସରେ ସାମିଲ ହୋତ୍, ମା ମାଏଟ୍କେ ସମ୍ମାନ ଜଣାଉତ୍। ନିଜର ମାନେ ମାଏଟ୍ ଆମର ତଲସରା ଏମଏଲଏ, ଯିଏ କି ଆପଣଙ୍କର ଉପବାଚସ୍ପତି ଓଡ଼ିଶା ବିଧାନସଭା ଅଛନ୍, ତାଙ୍କେ ବି ଅନୁରୋଧ, ଯେନ୍ମାନେ କି ମୁଖ୍ୟ ମୁଖ୍ୟ ପୋଷ୍ଟରେ ଅଛନ୍, ସେମାନେ ଏଇ ଦିନ ସାମିଲ ହେଇକରି ସୁନ୍ଦରଗଡ଼ ମା ମାଏଟ୍କେ ସମ୍ମାନ ଜଣାବାର କଥା। ନିଜର ବ୍ୟସ୍ତତା ଥାଇପାରେ, ସେମାନେ ସରକାରୀ ଲୋକ୍ ଆନ୍, ଫିର୍ ଭି ସୁନ୍ଦରଗଡ଼ିଆ ହିସାବରେ ମୁଇଁ, ମାନେ ଆପଣ ତ ଜାଣିଛନ୍, ମାନେ ସୁନ୍ଦରଗଡ଼ରେ ଭୂୟାଁ ଲୋକ୍, ପୁରୁଣା ଲୋକ୍ ଆନ୍, ମୁଇଁ ଗୁଟେ ଭୂୟାଁ ଆଦିବାସୀ ସମ୍ପ୍ରଦାୟନୁ ଆସିଛେଁ। ଆଦିବାସୀ ହିସାବରେ ବି, ଇ ସୁନ୍ଦରଗଡ଼ ମାଏଟ୍ର ପୁତ୍ର ହିସାବରେ ବି ମୁଇଁ ଅନୁରୋଧ କରୁଛେଁ ଯେ ଇ ଆମର୍ ନେତାମାନେ ଏଥିରେ ସାମିଲ ହଉନ୍। ତାର୍ ସାଙ୍ଗେ ସାଙ୍ଗେ ଯେନ୍ ସରକାରୀ ଅଧିକାରୀମାନେ ଇନେ କାମ୍ କରୁଛନ୍, ଇନୁ ପଏସା ରୋଜଗାର କରୁଛନ୍, ଦରମା ପାଉଛନ୍, ଇନୁ ଯିଏ ବି କମେଇ କୁଠେଇ ଖାଉଛେ, ଦୁସରା ରାଜ୍ୟର ହଉ କି ଯେନ୍ ହଉ, ସେ ଦିନ ଆମର୍ ମା ମାଏଟ୍କେ ସମ୍ମାନ ଦେଇକେ ଯେ ସୁନ୍ଦରଗଡ଼ ପ୍ରତିଷ୍ଠା ଦିବସରେ ସାମିଲ ହେବାର୍ କଥା। ଆପଣ ଡିସାଇଡ୍ କରବେ ସମସ୍ତେ ଯେ ସେଦିନ ନୂଆ ବରଷ ପାଳନ କରବାର ଜରୁରୀ କି ଆମର ଜିଲ୍ଲାର ପ୍ରତିଷ୍ଠା ଦିବସ ପାଳନ କରବାର ଜରୁରୀ, କେନ୍ଟା ଜରୁରୀ ଆପଣ ଭଲ୍ ଭାବରେ ଜାଣିଛନ୍। ଦର୍ଶକ ବନ୍ଧୁ, ଏଖେନ୍ ଯିମା ଦ୍ୱିତୀୟ ପର୍ଯ୍ୟାୟକେ। ଇଟା ହଉଛେ କେତେ ଲୋକ୍ ଚାହୁଁଛନ୍, ଯେନ୍ଟା କି ଶୁନୁଛେଁ ମୁଇଁ, ମତେ ହେନ୍ତା ଲାଗୁଛେ, କେତେ ଲୋକ୍ ଚାହୁଁଛନ୍ ଯେ ପ୍ରତିଷ୍ଠା ଦିବସଟା, ଜିଲ୍ଲା ପ୍ରତିଷ୍ଠା ଦିବସଟା ଭଲସେ ପାଳନ ନି ହଉ କହିକିରି। କିନ୍ତୁ ଏନ୍ତା ନି ହେଇଥିବା, କେହି ଏନ୍ତା ଜିଲ୍ଲା ଦ୍ରୋହୀ କାମ କରବେ କହିକିରି ମତେ ନି ଲାଗ୍ବାର୍। କିନ୍ତୁ କିଛି କିଛିଟା ଫିଲ୍ ହଉଛେ। ମାନେ ପ୍ରଥମେ ଆପଣଙ୍କର ଜାନୁଆରୀ 1 ତାରିଖ 2021 ମସିହାରୁ ତାନୁ ଯେନ୍ ଯତ୍ରା ଯୁଡ଼ି ହେଲା, ଜାନୁଆରୀ 1 ଥି ପ୍ରତିଷ୍ଠା ଦିବସ ପାଳନ କରାଯାଉଥିଲା, ତାର୍ ସାଙ୍ଗେ ସାଙ୍ଗେ ଯତ୍ରା ମାନେ ଜିଲ୍ଲା ଲୋକ ମହୋତ୍ସବକେ ପାଳନ କରାଯାଉଥିଲା, କିନ୍ତୁ ସେ ତାକେ ଏଖେନ୍ ଖଣ୍ଡିତ କରାଯାଇଛେ। ଏଖେନ୍ ଯେନ୍ଟା ଡିସାଇଡ୍ ହେଇଛେ କାଲିର ମିଟିଂରେ, ମାନେ 1 ତାରିଖ ପ୍ରତିଷ୍ଠା ଦିବସର ଉଦ୍ଘାଟନୀ ଉତ୍ସବ, 2 ତାରିଖ ପ୍ରତିଷ୍ଠା ଦିବସର ଉଦଯାପନୀ ଦିବସ, 2 ଦିନ ପାଳନ କରାଯିବା। ଆଉ ଯତ୍ରା ପ୍ରଶାସନ ଅଲଗା କରବା। ଠିକ୍ କଥା ଏ, କିନ୍ତୁ ଇଥିରେ ଆମେ ସମସ୍ତେ ସାମିଲ ହେମା। ପ୍ରଶାସନ କହେଲା ଯେ ଆମେ ଯତ୍ରା ଅଲଗା କରମୁ, ଭଲ୍ କଥା, ତାଙ୍କର ଇଚ୍ଛା, ମାନେ ସେମାନେ ଅଲଗା ପାଳନ କରୁନ୍, କିନ୍ତୁ ଆମେ ମା ମାଏଟ୍ର ସମ୍ମାନ ଲାଗି ପ୍ରତିଷ୍ଠା ଦିବସରେ ସମସ୍ତେ ସାମିଲ ହେବାର କଥା। କେତେ ଲୋକ୍ କହୁଛନ୍ ଯେ, କେତେ ଜଣ ଷଡ଼ଯନ୍ତ୍ର କରୁଛନ୍, ପ୍ରତିଷ୍ଠା ଦିବସ ଠିକ୍ ଭାବେ ପାଳନ ନି ହୋ କହିକିରି। ସହରର ଗୁଟେ ନିର୍ଦ୍ଦିଷ୍ଟ ହୋଟେଲରେ ନିର୍ଦ୍ଦିଷ୍ଟ ବ୍ୟବସାୟୀ ବା ପୁଞ୍ଜିପତି କହୁଁ, ତାଙ୍କର ପ୍ରରୋଚନାରେ ପଡ଼ିକିରି ମାନେ ଗୁଟେ ଚକ୍ରାନ୍ତ ଆରମ୍ଭ ହେଇଛେ ଯେ ପ୍ରତିଷ୍ଠା ଦିବସ ଆଉ ଆପଣଙ୍କର ଲୋକ ମହୋତ୍ସବକେ ଅଲଗା କରି କାଜେ। ଆଉ ସେଟା ଅଲଗା କରି ବି ଦେଲେ, ଠିକ୍ ଅଛେ, ଅଲଗା କରୁନ୍, ଆମର ସେଥି କିଛି ଯାଏ ଆସେନି। ଭାବୁନ୍, ମା ମାଏଟ୍ର ଜନ୍ମଦିନ ପାଳନ କରବାର୍ ଥି ବି ଚକ୍ରାନ୍ତ ଚାଲିଛେ, ଯେନ୍ତା ଠିକ୍ ଭାବରେ ପାଳନ ନି ହେଇପାରୁ କହିକିରି। କାଣା କ୍ଷତି ହଉଥିଲା, ମାନେ ଯତ୍ରା ଆଉ 1 ତାରିଖ ଏକା ସାଙ୍ଗେ ପାଳନ କରବାର୍ ଥି? ସେଟା ତ ଆଉ କିଛି ଦ୍ୱନ୍ଦ୍ୱ ନିନ, ଅଲଗା ଅଲଗା ହେଇଗଲା। କାଲି ଫାଇନାଲ ହେଇଗଲା ଯେ 1 ତାରିଖ ଜିଲ୍ଲା ପ୍ରତିଷ୍ଠା ଦିବସର ଉଦ୍ଘାଟନୀ ଉତ୍ସବ, 2 ତାରିଖ ତାର୍ ଉଦଯାପନୀ ଉତ୍ସବ। ଆଉ ଏଥିରେ ସମସ୍ତେ ଜୋରସୋରରେ ସାମିଲ ହଉନ୍ ସୁନ୍ଦରଗଡ଼ବାସୀ, ମୁଇଁ ଅନୁରୋଧ କରୁଛେଁ। ମୋର୍ ଆଡ଼ୁ ତ ମୁଇଁ ଯେନ୍ତା କହିଲି, ମୁଇଁ ଜଣେ ଭୂୟାଁ ସମ୍ପ୍ରଦାୟର ଆଦିବାସୀ ଲୋକ୍, ମୋର୍ ଆଡ଼ୁ ତ ମୁଇଁ ନିମନ୍ତ୍ରଣ ବି ଦେଇ ଦେଇଛେଁ। ମାନ୍ୟବର ମୁଖ୍ୟମନ୍ତ୍ରୀ ଶ୍ରୀ ମୋହନ ଚରଣ ମାଝୀକେ ଟ୍ୱିଟ୍ ଜରିଆରେ ନିମନ୍ତ୍ରଣ ଦେଇଛେଁ ଯେ ଆପଣ ମୁଖ୍ୟ ଅତିଥି ରୂପେ ଆମର୍ ଇ ପ୍ରତିଷ୍ଠା ଦିବସରେ ସାମିଲ ହଉନ୍, ମା ମାଏଟ୍ର ସମ୍ମାନ ଜଣାଉନ୍। ବିଜେପି ସରକାର ତ ସବୁବେଲେ ସଂସ୍କାରୀ ସରକାର କହିକିରି ସବୁ ମାନେ ଆମେ ଜାଣିଛୁଁ, ଆଉ ମା ମାଏଟ୍କେ ସମ୍ମାନ ଦେବାର୍ ବି ଗୁଟେ ସଂସ୍କାର ଆଏ। ସେଥିର୍ ଲାଗି ଆମର୍ ମା ମାଏଟ୍କେ ଯଦି ମାନ୍ୟବର ମୁଖ୍ୟମନ୍ତ୍ରୀ ଓଡ଼ିଶା ଶ୍ରୀ ମୋହନ ଚରଣ ମାଝୀ ସମ୍ମାନ ଦେବେ, ଅତିଥି ରୂପ ଇନେ ଯୋଗ ଦେଇକିରି ଆମର ଆତିଥ୍ୟ ସ୍ୱୀକାର କରବେ ବେଲେ ତାଙ୍କେ ମାନେ ଆମେ ଯେନ୍ ଖୁସି ପାଏମୁ ଆମେ ଆଦିବାସୀ ଲୋକ୍, ତାଙ୍କେ ସେଥିର୍ଲାଗି ବହୁତ ବହୁତ କୃତଜ୍ଞ ରହେମୁ ଯଦି ସେ ଇନେ ମୁଖ୍ୟ ଅତିଥି ରୂପେ ଯୋଗ ଦେବେ। ତାର୍ ସାଙ୍ଗେ ସାଙ୍ଗେ ଯେନ୍ ସାତଟା ଏମଏଲଏ, ଆମର ମନ୍ତ୍ରୀ ମହୋଦୟ ମାନେ ଜୁଏଲ ଓରାମ ଜି, ସେ ବି ଯଦି ଯୋଗ ଦେବେ ଅତିଥି ରୂପରେ, ଆମେ ବହୁତ ବହୁତ ଖୁସି ହେମୁ, ଆମେ କୃତଜ୍ଞତା ଲାଭ କରମୁ। ଦର୍ଶକ ବନ୍ଧୁ, ହୁଏତ ଅନେକ ଲୋକ୍ ଚାହୁଁଥିବେ ଯେ ଇଟା ନି ହଉ କହିକି। ଯେନ୍ତା କହେଲି, ଜଣେ ନିର୍ଦ୍ଦିଷ୍ଟ ପୁଞ୍ଜିପତି ମାନେ ତାଙ୍କର୍ ହୋଟେଲରେ ବସିକରି ଷଡ଼ଯନ୍ତ୍ର କରୁଛନ୍ ଯେ ପ୍ରତିଷ୍ଠା ଦିବସଟା ଠିକ୍ ଭାବରେ ନି ହଉ କହିକିରି, ଯତ୍ରା ଅଲଗା ହଉ କହିକିରି। ଚାହିଁଲେ ଯତ୍ରା ଅଲଗା ହେଇଗଲା, କିନ୍ତୁ ପ୍ରତିଷ୍ଠା ଦିବସ ହଉ। ମାନେ ମୁଇଁ ତ ସମସ୍ତଙ୍କେ କହେବି ଯେ ସମସ୍ତେ ସାମିଲ ହୁଅ। ପ୍ରତିଷ୍ଠା ଦିବସ ଆମର୍ ମା ମାଏଟ୍କେ ସମ୍ମାନ ଦେବାର୍ କଥା, ଆର୍ ନିଶ୍ଚିତ ଭାବରେ ଦେମା ଆମେ। ଆଉ ଗୁଟେ କଥା ମନେ ରଖୁନ୍, ଯଦି କିଏ ଇ ପ୍ରକାର ଷଡ଼ଯନ୍ତ୍ର କରୁଛେ, ସତ୍ ଆଏ କି ମିଛ୍ ତ ମୁଇଁ ନି ଜାନି, ଇଟା ମା ସମଲେଇ ମାଏଟ୍ ଆଏ ସୁନ୍ଦରଗଡ଼। ଇନେ ଯିଏ ବି ପ୍ରକାର କାମ କରିଛେ, ତାକେ ଭୁଗି କାଜେ ହିଁ ପଡ଼ିଛେ ପରବର୍ତ୍ତୀ ସମୟ। ଯଦି ବି କେନ୍ସି ପୁଞ୍ଜିପତି କେନ୍ସି ହୋଟେଲରେ ବସିକରି ଷଡ଼ଯନ୍ତ୍ର କରୁଛନ୍ ଯେ ଇ ପ୍ରକାର ପ୍ରତିଷ୍ଠା ଦିବସ, ମା ମାଏଟ୍ର ପ୍ରତିଷ୍ଠା ଦିବସ ଠିକ୍ ଭାବରେ ନି ହଉ କହିକିରି, ତାକେ ମା ସମଲେଇର କୋପ ବି ସମଲେଇ କାଜେ ପଡ଼ବା। ଦର୍ଶକ ବନ୍ଧୁ, ବେଶୀ କିଛି ନି କହେଁ। କାଲି ଯେନ୍ଟା ମିଟିଂରେ ହେଲା ଯେ ଆମେ ଏଟାକେ 2 ଦିନ ପାଳନ କର୍ମା କହିକିରି, ପ୍ରତିଷ୍ଠା ଦିବସ 1 ନମ୍ବର ଦିନ 1 ତାରିଖ ଆମେ ଉଦ୍ଘାଟନୀ ଉତ୍ସବ, 2 ତାରିଖ ଉଦଯାପନୀ ଉତ୍ସବ। ଜିଲ୍ଲା ପ୍ରଶାସନ କହୁଛେ ବଜେଟ୍ ଟିକେ ଟାଇଟ୍ ଅଛେ କହିକିରି। ଗୁଟେ ପ୍ରଶ୍ନ ଯେ ଏତ୍କି ଆମର୍ ଧନୀ ଜିଲ୍ଲା, ରିଚ୍ ଜିଲ୍ଲା, ଖଣି ଖଦାନ ପୂର୍ଣ୍ଣ ଜିଲ୍ଲା, କୋଟି କୋଟି ଟଙ୍କା ଡିଏମ୍ଏଫ୍ରେ ଅଛେ, ଯେନ୍ଟାକି ଯାହିଁ ତାହିଁ ଖର୍ଚ୍ଚା ହଉଛେ, ସେନୁ ଯଦି ଟିକେ ଆମର୍ ମା ମାଏଟ୍ର ସମ୍ମାନ ଲାଗି ପ୍ରତିଷ୍ଠା ଦିବସ ଲଗାମା, କିଛି କ୍ଷତି ଅଛେ କାଁ? ରାଜ୍ୟ ସରକାର ମନା କରବା କାଁ? କି ଆମର୍ ଯେନ୍ ଟ୍ରଷ୍ଟି ମାନେ ଅଛନ୍, ମେମ୍ବର ମାନେ ଅଛନ୍, ସାତଟା ଏମଏଲଏ ମେମ୍ବର ଅଛନ୍, ଏମପି ମେମ୍ବର ଅଛନ୍, ଜିଲ୍ଲାପାଳ ମେମ୍ବର ଅଛନ୍, ସେ ମନା କରବେ କାଁ ଯେ ପ୍ରତିଷ୍ଠା ଦିବସ ଜାକି ଜୁକା କରି ପାଳନ ହଉ? ମା ମାଏଟ୍‌ର ଜନମଦିନ ତ ଆମେ ନିଜେ ଲୁଟି ଯିବାର କଥା, ସମ୍ମାନ ଜଣେଇ କେଁ ଯେ। ମୁଇଁ ମିଛ୍ କହୁଛେଁ କେଁ ଦର୍ଶକ ବନ୍ଧୁ? ଯଦି ବିଜଲି ବନ୍ଦ ଥି ଆମେ କୋଟି କୋଟି ଟଙ୍କା ସାରି ଦଉଛୁଁ, ତା ସେଟାକେ ପୁନରୁଦ୍ଧାର କରି ନି ପାରବାର୍, ହେନୁ 1 କୋଟି ଟଙ୍କା ବଚେଇକିରି ଆମେ ଜିଲ୍ଲାର ପ୍ରତିଷ୍ଠା ଦିବସ ପାଳନ କରି ନି ପାରୁଁ କେଁ? ଇଟା ହସା ନି ଲାଗୁଛେ କେଁ? ସୁନ୍ଦରଗଡ଼େ ଜିଲ୍ଲା ପ୍ରତିଷ୍ଠା ଦିବସ ମନାବାର୍ ଲାଗି ଏତ୍‌କି ଖଣି ଖଦାନ ଭରିଛେ, କିନ୍ତୁ ବଜେଟ୍ ଟାଇଟ୍ ଅଛେ କହିକିରି କାଁ ଯେ ପ୍ରଶାସନ ମାନେ ଆଗେ ନି ଆସ୍‌ବା। ମାନେ ଆମେ ଇଟା ଇ ପ୍ରତିଷ୍ଠା ଦିବସଟାକେ ପୁରା ଧୁମଧାମ ଥି ପାଳନ କର୍ମା କହିକିରି। କାଁ ଯେ ମା ମାଏଟ୍‌ର ସମ୍ମାନ ଦେବାର୍ ଥି ଆମର୍ ଜିଲ୍ଲା ପ୍ରଶାସନ ପଛଘୁଞ୍ଚା ଦେବା କେଁ, ହାତ୍ ଖୁଲା ନି କରେ କେଁ? ଯେନେ କୋଟି କୋଟି ଟଙ୍କା ବିଜଲି ବନ୍ଦର ନାଁରେ ଖର୍ଚ୍ଚା ହେଇଯାଉଛେ, କୌଣସି କାମରେ ନି ଲାଗବାର୍, ସେନେ ପ୍ରତିଷ୍ଠା ଦିବସର ଖର୍ଚ୍ଚା ଥି କାଟ୍ କରବାର୍, ଜାଁକି ଜୁଁକାକିରି କରବାର୍ ଟା କିଛି ବୁଝି ହଉଛେ କେଁ? ନିଶ୍ଚିତ ଭାବରେ ବୁଝି ନି ହେବା। ପ୍ରଶାସନ ପ୍ରତିଷ୍ଠା ଦିବସ ପାଳନ କରବାର୍ ଥି ଖୋଲା ମନୋଭାବ ପୋଷଣ କରୁ, ଇଟା ମୁଇଁ ଅନୁରୋଧ କରୁଛେଁ। ଲାଷ୍ଟ ଅନୁରୋଧ ଦର୍ଶକ ବନ୍ଧୁ, ଯେ ଜାନୁଆରୀ 1 ତାରିଖ ଦିନ ସମଲେଇ ମନ୍ଦିରନୁ କଲଚରାଲ ରେଲି ବାହାରବା। ଆଉ ମୁଇଁ ଇଟା ଏଖେନ୍ 1 ତାରିଖ ତକ୍ ସବୁ ଭିଡ଼ିଓରେ କହେବି ଯେ ଇ କଲଚରାଲ ରେଲିରେ ଆମର୍ ସୁନ୍ଦରଗଡ଼ର ସବୁ ଲୋକ୍ ଆସିକରି ଭାଗ ନଉତ୍, ସବୁ ସାଂସ୍କୃତିକ ଦଳ ଭାଗ ନଉତ୍, ତାର୍ ସାଙ୍ଗେ ଜିଲ୍ଲାର ସବୁ ଅଫିସର, ସବୁ ଆମର୍ 17ଟା ବ୍ଲକର ବିଡିଓ ମାନେ ବି ଭାଗ ନଉତ୍। ମୁଇଁ ଟ୍ୱିଟ୍ ମାଧ୍ୟମରେ ସମସ୍ତଙ୍କେ ଜଣେଇଦେବି, ମେଲ୍ ମାଧ୍ୟମରେ ସମସ୍ତଙ୍କେ ଜଣେଇଦେବି, ଯଦି ଅଫିସିଆଲ ଲେଟର ଚାହୁଁଛନ୍। କିନ୍ତୁ ସୁନ୍ଦରଗଡ଼ିଆ ହିସାବରେ ମୁଇଁ ଚାହୁଁଛେଁ ଯେ ଯେନ୍ ମାନେ ସୁନ୍ଦରଗଡ଼କେ କାମ କରି ବି ଆଇଛ, ସେମାନେ ପ୍ରତିଷ୍ଠା ଦିବସରେ ସାମିଲ ହୁଅ, ଆମର୍ ମା ମାଏଟ୍‌କେ ସମ୍ମାନ ଦିଅ। ଆଜ୍ ଏତ୍‌କି କହେବି, ଭିଡ଼ିଓ ଯଦି ଭଲ୍ ଲାଗୁଛେ ଲାଇକ୍ କରୁନ୍, ସେୟାର କରୁନ୍। ଇ ଭିଡ଼ିଓର ଲିଙ୍କ୍, ଫେସବୁକ୍ ଲିଙ୍କ୍ ଆଉ ୟୁଟ୍ୟୁବ୍ ଲିଙ୍କ୍‌କେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ସେୟାର କରୁନ୍। ଆଉ ଯଦି ଚାହୁଁଛନ୍ ମତେ ସପୋର୍ଟ କରେକେ ଯେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଜଏନ୍ କରୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।